ମୋର୍ ଜୀବନରେ ତାପନେ ଆସିଲେ, ସବୁ ଖୁସ୍ ଦୁଃଖରେ ସାହା ହେଲେ। କି ମାସେ କି 2 ମାସ କି ବର୍ଷେ ପରେ ଛାଡ଼ିଦେଲା, ତାପରେ କେନ୍ତା କରବ? ତାପରେ ତମର ବର୍ ନିକେ ଫେର୍ ଯିବ। ତାପରେ ତମର ବର୍ ମନା କଲେ, ତାପରେ ଯାଇକରି ତମେ ଫେର୍ କେସ୍ କରବ, ମୋର୍ ବର୍ ନାଇଁ ରଖବାର ବୋଲିକରି, ନାଇଁ କେଁ? ତ ଦୀପାଞ୍ଜଳି ଦାସ କେନ ଅଛନ୍, କାହାର ସାଙ୍ଗେ ଅଛନ୍, ସବୁ ଜନା ପଡ଼ିଗଲା। ଆର୍ କାଣା କହୁଛନ୍ ଯେ ବି ମୁଇଁ ଆପଣମାନକୁ ଶୁନାମି, ତ ଭିଡିଓକେ ଏଣ୍ଡ ତକ୍ ଦେଖୁନ୍। ଜୁହାର, ଜୟ ମା ସମଲେଇ, ଜୟ କୋଶଲ। ତ ସେମାନେ କାଁ ହେଲା ଯେ ପଲାଲେ କହୁଛନ୍, ଟିକେ ଆପଣମାନେ ଟିକେ ଶୁନିନୁ। ବନ୍ଦଲାନ ମୁଇଁ ଏତ୍କି ବରସ୍ ଖଟବାର୍ ମୋର୍ କେଭେ ସୁଖ ବଲବାଟା ନାଇଁ ହୁଏ। କୀର୍ତ୍ତନଟେ ଆରମ୍ଭ କଲେ ତାପରେ ଏଥି ଉନ୍ନତି କରି କରି ଘର୍ ଶାନ୍ତି ହେଇକରି ରହେବା ବଲି, ତ ସେଟା ବି ନାଇଁ ହେଇପାରଲା। ସବୁବେଲେ ବାହାର୍ ସାଇଡ୍‌କେ ଗଲେ ତ ପାଞ୍ଚ ଲୋକର୍ ସାଙ୍ଗେ ମିଶବାର୍‌କେ ପଡ଼୍ସି, ତ କାହାର୍ ସାଙ୍ଗେ କଥା ବଦେ ଲାଗଲେ ବି ସେଟା ତାକର୍ ଅବିଶ୍ୱାସ ବାହାରେ। ର ଟିକେ ର, ଟିକେ ର, ଟିକେ ର। ହଁ, ଠିକ୍ ଅଛେ, ତମକୁ ଯଦି ସୁଖ ଶାନ୍ତି କିଛି ନାଇଁ ମିଲୁଥାଇ, ଯଦି ତମେ ସବୁବେଲେ ଗାଲି ଝଗଡ଼ା ହଉଥିଲ, ତ ତମେ ଫେର୍ କୀର୍ତ୍ତନ କଲ, ଯେନ୍ତା କିରି ଆଗକେ ଭଲସେ ଚଲମୁ ବୋଲିକିରି। ତ କୀର୍ତ୍ତନ ଯେତେବେଲେ କଲ, କୀର୍ତ୍ତନ ଯେତେବେଲେ ତମେ କରିଗଲ, ତମକୁ ଡାଉଟ୍ କଲେ। ତ ଯଦି ତମକୁ ଡାଉଟ୍ କରୁଥିଲେ, ହେତ୍କି ଆଗରୁ ତ କୀର୍ତ୍ତନ କରବାର୍‌କେ କାଁ ହେଲା ଯେ ଛାଡ଼ଲେ? ବାକି ତମେ ସତ୍ କହୁଛ କି ସେମାନେ ସତ୍ କହୁଛନ୍, ଆମେ ତ କିଛି ଜାନି ନାଇଁ ପାରବାର୍ ଇଟା। ତମର ମନର କଥା ତମେ ଜାନବ, ତାର ମନର କଥା ସେ ଜାନବା। ସବୁବେଲେ ପିଟା ମରା କରି କରି ଏନ୍ତା ମୁର୍ଦାର ବାଗି ପିଟି ନିଅନ୍, ଜାଣା ପାରନ୍ ତା ଆଥି ପିଟନ୍, ଡାକ୍ତରଖାନାକେ ଦିଅନ୍, ସେନ ପକାନ୍। ସେଠାନେ ଦେଖିକରି ଫିର୍ 2-4 ଦିନେ ଫିର୍ ଭଲ୍ ହୁଏ। ହେଲେ ବି ଯେନ୍ କହୁଛ, ପିଟା ମରା ବହୁତ କଲେ, ମତେ ବହୁତ ଟର୍ଚର କରୁଥିଲେ, ବହୁତ ପିଟୁଥିଲେ, ଛୁଆମାନକୁ ବି ପିଟୁଥିଲେ, ଇ ସବୁ ଜିନିଷ ଯେନ୍ କହୁଛ, ଠିକ୍ ଅଛେ, କରି ବି ଥିବେ, କିନ୍ତୁ ତମେ ସେ ଜିନିଷକେ ତମେ ତାହାକୁ ଡିଭୋର୍ସ ଦେଇଥିତ, ଡିଭୋର୍ସ ଦେଇକରି ଅଲଗା ପିଲା ଟିକେ ବିହା ହେଇଥିତ ବେଲେ ଚଲିଥିତା। ଆର୍ ଏଛେନ୍ ତମର ଛୁଆ କୁଟୁମ ଛାଡ଼ିକରି, ତମର ବରକେ ଛାଡ଼ିକରି, କିଛି ଡିଭୋର୍ସ ନାଇଁ ଦେଇକରି ଯେନ୍ ପଲେଇ ଗଲ, ସେ ପୁପରା କେନ୍ତା କରବା? ତମେ ଯେନ୍ତା ପିଲାଟେ ଧରିକରି ପଲେଇ ଗଲ, ସେ ଯଦି ଟୁକେଲଟେ ଧରିକରି ପଲେଇଥିତା, ତମେ କେନ୍ତା କରିଥିତ? ଆଉ ଗୁଟେ କଥା, ଜଣେକେ ଯଦି ତାର୍ ବର ପିଟା ମରା କଲା, ଗାଲି ଝଗର ସବୁବେଲେ କଲା, ସେ ତାର୍ ମା ଘରକେ ଯାଇକରି ତାର୍ ମା ଘରର ସାହାଯ୍ୟ ନେଇକରି ତାକେ ତାମାନେ ପଦକ୍ଷେପ ନିଆଯିବା, ଡିଭୋର୍ସ ହେବା, କାଣା ହେବା, ଇ ଜିନିଷ ମାନେ କରାହେସି। ସେ ତ କେନ୍ସି ପିଲା ସାଙ୍ଗେ ଭାଗି ନାଇଁ ଯାଏ। ଆର୍ ହେ ଅନ୍ଧୁରୁ ମୁହାଁ ଯେନ୍ ବସିଛେ ହେନ ତମର ପାଖେ। ଯଦି କିଛି ସ୍ନେହ ମମତା କି ନିଜର ପତ୍ନୀକେ ଯଦି ବିଶ୍ୱାସ କରଲେ, ଏତ୍କି ଅଶାନ୍ତି ଘରେ ନାଇଁ ହେତା, ଛୁଆମାନେ ବି ଖୁସିରେ ରହେତେ, ଶାନ୍ତିରେ ରହେତେ। ଏନ୍ତା ଏନ୍ତା ଚାଲିଥାଏ, କେତେବେଲେ ଶାନ୍ତି ନି ଜୀବନଟା, ସବୁବେଲେ ଅଶାନ୍ତି। ତ ନିଜର ଛୁଆମାନେ ନିଜର ମା ବାପାର ଖୁସ୍ ଦେଖଲେ କି ତାକର କିଛି ଭଲ୍ କଥାଟେ ଶୁନଲେ, ତାପନେ ଖୁସ୍ ରହେସନ୍ ଛୁଆମାନେ, ଆରୁ ତାକର୍ ମସ୍ତିଷ୍କର ବିକାଶ ହେସି, ପଢ଼ବାର୍‌କେ ଧ୍ୟାନ ହେସି। ନିଜର୍ ଛୁଆ କେତେବେଲେ ବି ପଢ଼ିଗଲେ ବି କେତେବେଲେ ଖୁସ୍ ନାଇଁ ଥି। ଭେଲ୍ ମୋର୍ ମା ବାପା ଘରେ ଝଗଡ଼ା କରୁଥିବେ, ଭେଲ୍ ମୋର୍ ବାପା ପିଟି ନଉଥିବା, ମୋର୍ ମା କେନ୍ତା ହେଇଯାଉଥିବା, ମୋର୍ ଛୁଆମାନେ କେତେ ମାଡ଼ ଖାଇଛନ୍ ତାକର୍ ବାପା ନ ଛଡ଼ାବାର୍ ଲାଗି ବୋଲି। ଯଦି ତମର ଛୁଆ ପୁତା ମାନେ ତମର ବର କନିଆର ଗାଲି ଦେଖିକରି ଯଦି ପଢ଼ି ନାଇଁ ପାରୁଥାଇ, ସ୍କୁଲକେ ଗଲେ ବି ତମର କଥା ଭାବୁଥିଲେ, ଝଗଡ଼ା ହଉଥିବେ କାଁ, ମାରପିଟ ହଉଥିବେ କାଁ ବୋଲି ଯଦି ଭାବୁଥିଲେ ଇ ଜିନିଷ, ଆର୍ ପଢ଼ି ନାଇଁ ପାରୁଥାଇ, ତାକର ମସ୍ତିଷ୍କ କାମ ନାଇଁ ଦଉଥାଇ, ଭଲସେ ପଢ଼ି ନାଇଁ ପାରୁଥାଇ, ବୋଇଲେ ତମେ ଯେନ୍ ଇ କାମଟା ଏଛେନ୍ କଲ, ଏଛେନ୍ ତମେ ଭଲସେ ପଢ଼ି ପାରବେ? ମୋର୍ ଜୀବନରେ ତାପନେ ଆସିଲେ, ସବୁ ଖୁସ୍ ଦୁଃଖରେ ସାହା ହେଲେ, ଆର୍ କିଛି ଖୁସି ମିଲଲା ମତେ। ମୋର୍ ସବୁ ଦୁଃଖରେ ତାପନେ ସାହା ହେଇଛନ୍, କିଛି ହସାବାର୍ ଲାଗି ଚେଷ୍ଟା କରିଛନ୍। ତ ମୁଇଁ ତାକର୍ ସାଙ୍ଗେ ବହୁତ ଖୁସି ହେଇକରି ଅଛେଁ। ମତେ କିଛି ବାଧା ନାଇଁ ଦେଇ କେନ୍ସି ବାବଦରେ। ମୁଇଁ ନିଜର୍ ଖୁସିରେ ଆସିଛେଁ। ଆର୍ ଆମେ ଦୁହି ଲୋକ ରେଜିଷ୍ଟ୍ରି ବି କରିସାରିଲୁନ। ଆରୁ ଯେତ୍କି ବି ମୋର୍ ଜୀବନଟା ବିତାମି ମୁଇଁ ଆଗ୍‌କେ, ତ ତାକର୍ ସାଙ୍ଗେ ହିଁ ବିତାମି। ମତେ କେହି ମୁରୁବାର୍ ଲାଗି ଚେଷ୍ଟା ନାଇଁ କରବେ। ସମସ୍ତେ ଛୁଆମାନେ ଭଲ୍ ବି ଥୁନ୍। ଆରୁ ଏତ୍କି ଅନୁରୋଧ ଏ କି ଆମକୁ, ମତେ ନେଇ ଆଇଲେ ବି ମୁଇଁ ଆଉ ନାଇଁ ଯାଏନ। ଆର୍ ହେ ଯେନ୍ ଅନ୍ଧୁରୁମା ବସିଛେ ତମର ପାଖେ, ହେ ଯେନ୍ ତମକୁ ନେଲା, ହଁ, ତମକୁ ଭଲ୍ ପାଉଛେ, ତମକୁ ପ୍ୟାର କରୁଛେ ବୋଲି ତମେ ନେଲା ବୋଲି ଭାବୁଛ। ତମେ ଯେନ୍ତା ତମର ବରନୁ ଛଡ଼େଇକିରି ପଲେଇ ଯାଇଛ, ହେ ତମକୁ ଛାଡ଼ିକିରି ନାଇଁ ପଲେଇ ବୋଲି କାଁ ମାନେ ଅଛେ କେଁ? କିଛି ନାଇଁ, ତମେ ନିଜେ ହିଁ ଭୁଲ କରିଛ, ଆର୍ ନିଜର ଭୁଲକେ ଲୁକାବାର ଲାଗି ଇ ଜିନିଷ ମାନେ ନାଟକ ତମେ ଦର୍ଶନ କରୁଛ। ତମେ ଯଦି ଭୁଲ ନାଇଁ କରିଥ, ପିଲା ସାଙ୍ଗେ ପଲେଇଥିତ କେଁ? ତମେ ଯେନ୍ କହୁଛ, ଇତାର ସାଙ୍ଗେ ଇ ମତେ ସହଯୋଗ କଲା, ସାହାଯ୍ୟ କଲା, ଇତାର ସାଙ୍ଗେ ସବୁଦିନ ଯେନ୍ ରହେମି ବୋଲୁଛ, ଯଦି ହେ ତମକୁ କି ମାସେ କି 2 ମାସ କି ବର୍ଷେ ପରେ ଛାଡ଼ିଦେଲା, ତାପରେ କେନ୍ତା କରବ? ତାପରେ ତମର ବର୍ ନିକେ ଫେର୍ ଯିବ, ତାପରେ ତମର ବର୍ ମନା କଲେ, ତାପରେ ଯାଇକରି ତମେ ଫେର୍ କେସ୍ କରବ, ମୋର ବର୍ ନାଇଁ ରଖବାର ବୋଲି, ନାଇଁ କେଁ?